କରି ଗାଁ ଲୁକେ ଶୁନ, ମା ବହେନ, ଦଦା ଭାଇ, ଅଜା ଆଇ, କକା କାକି, ଖୁଡ଼ି, ଯାହା ଅଛ, ନାତି ନାତନ ସଭେ ଶୁନ। ଆମର୍ ଗାଁ ଚୁରକାପାଲି ଚୁଡ଼ା ବାଗିର୍ ଖଡ଼ଖଡ଼ ଥିଲା, ଇଥର ଉଖୁଡ଼ା ବାଗିର୍ ଖସଖସେଇ ଯିବା। ଫୁରଫୁରାଲା ବାଲ୍ ମାନେ ବଦବଦେଇ ଯିବା। ନୂଆଖାଇ ଫୁସଫୁନି ମାନୁଥିମା। ଆମର୍ ଗାଁଟା ଗଜଗଜଉଥିବା। ନାଚ୍, ଗୀତ୍, ଖେଲ୍, ତାମସା, ନୂଆ ନୂଆ ଜିନିଷ୍ ହେବା ପରେ। ଖଲଖଲା ତେଲ୍ ପାଏନ୍ ହେବା। ବେମାର୍ ସେମାର୍ ନ ପଟୋ ପଟୋ ନାଇଁ ମରୁ। ବର୍ଷ ବର୍ଷ ସୁଜା ଦିଆ ହେବା। ଅନ୍ଧାରେ ଆଉ ବାଟ୍ ନାଇଁ ଚାଲୁ। ବଗବଗା ତେଲ୍ ବତୀ ମାନେ ଜଳବା। ମୁରୁଖ ହେଇକରି କିହେ ନାଇଁ ରହୁ। ପାଠ୍ ପଢ଼ିକରି ଦୁଇ ଅକ୍ଷର ଚୋରୋ ଚୋରୋ ଚିଠି ଲେଖମା। ଭୁକା ସୁସା ନାଇଁ ମରୁ। ଗବଗବା ତେଲ୍ ଖାଏମା। ଖାଲି ଗଜଗଜା ତେଲ୍ କାଏଲକା ଠୁଲ୍ ହେଲା ହେଲା। କାଏଲକା ଆମର୍ ଇ ଜଙ୍ଗଲ ତରପଟିଆ ଜଙ୍ଗଲି ଗାଁକେ, ଚୁରକାପାଲିର୍ ଖତଗଦାକେ, ଆମର୍ ମହାପୁରୁ, ଆମର୍ ଧରମ ଦେବତା, ଆମର୍ ବିଧାତା, ଆମର୍ ଦାତା, ଆମର୍ କର୍ତ୍ତା, ଆମର୍ ନେତା ନଟ ବାବୁ ପାହା ପକାବେ। ଆଉ ଆମର୍ ମାନକର୍ ଲାଗି ଦୁଇ ପଦ୍ ମିଠା ମିଠା କଥା ଉକଲାବେ। ହେଥିର୍ ଲାଗି କହୁଛେଁ, ଆଉ ଥରେ କହୁଛେଁ, ଆର ଥରର୍ ବାଗି ନଟ ବାବୁକେ ଇଥର ବି ଜିତାମା। ନଟ ବାବୁ ଜିନ୍ଦାବାଦ! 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 ଆମର୍ ନେତା ନଟ ବାବୁ ଜିନ୍ଦାବାଦ! ଜିନ୍ଦାବାଦ! ମନ୍ତ୍ରୀ ଆଜ୍ଞା ଘରେ ଅଛନ୍? ମେହେଚି ଟୁକେଲ୍ ଗୁଟକର୍ ଆବାଜ ବାଗିର୍ ଲାଗଲା। କିଏ ଗା? मेरी सपनों की रानी कब आएगी तू, मेरी सपनों की रानी कब आएगी तू। ଆସ, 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 ଆସ ସୁନ୍ଦରୀ, ଆସ। ମନ୍ତ୍ରୀ ଆଜ୍ଞା କାହିଁ ଗଲେ? ଜୁହାର ନାଇଁ କି ଭେଟ ନାଇଁ, କଥା ନାଇଁ କି ବାର୍ତ୍ତା ନାଇଁ, ହସ ନାଇଁ କି ଗେଲ ନାଇଁ। ଏକାସରେ 440 ଭୋଲ୍ଟ। ଦିହି ମୁଡ ଖରଖର ହେଇଗଲା। ତମେ କିଏ? ମନ୍ତ୍ରୀ ଆଜ୍ଞା କାହିଁ ଗଲେ? ମୁଇଁ ହଉଛେ ମନ୍ତ୍ରୀଙ୍କର ରାଇଟ୍ ହ୍ୟାଣ୍ଡ, ମାନେ ଝାଏଁ ଝାଏଁ ଦାସ ବାବୁ। ମନ୍ତ୍ରୀ ଆଜ୍ଞା ଘରେ ପୂଜା କରୁଥିଲେ। ଓଁ ନମୋ ନମୋ ନାରାୟଣ ବିଘ୍ନେଶାୟ। ଓଁ ନମୋ ନମୋ ଶକ୍ତି ରୂପେଣ ସଂସ୍ଥିତା ମା ଭଗବତୀ, ଶକ୍ତି ରୂପେଣ ସଂସ୍ଥିତା, ମାତୃ ରୂପେଣ ସଂସ୍ଥିତା, ନମଃ ତସ୍ୟୈ, ନମଃ ତସ୍ୟୈ, ନମୋ ନମଃ। ଆଜ୍ଞା ନମସ୍କାର। ମତେ ନ୍ୟାୟ ଦରକାର। ହେଟା ତ ଗୁଟେ ଜିନିଷରେ ମିଲସି। ସରକାରୀ ଡାକ୍ତରଖାନା ନ ଯେନ୍ ମୋର୍ ସାଙ୍ଗେ ଯେନ୍ ଖେଲ୍ ଚାଲିଛେ। ଖେଲ୍? ଜଣେ ଡାକ୍ତର ହେଇକିନା ଯେନ୍ ତାର୍ ସାଙ୍ଗେ ଖେଲଟେ ଖେଲିଛେ। ଖେଲ୍? କେନ୍ ଅପରାଧଟେ କଲା? ଡାକ୍ତର ହେଲେ ଯେ ଛୁଆ ବୁଦ୍ଧି ଟିକେ ନାଇଁ ଦେଇଥିବା, ଖେଲି ପକେଇଥିବା। ଏଇ ତ ଦେଖ, ମତେ 40 ବରଷ ହେଲାନ, ମୁଇଁ ବି ଖେଲି ପକାସି। କାଁ ଖେଲ୍ ଭାବିଛନ୍ ଆପଣ? କାଁ ଖେଲ୍? ମାନେ ଫୁଟବଲ, ହକି କି ଉଠା ପକା ଖେଲ୍ କେନ୍ଟା ଗୁଟେ ହେଇଥିବା। ନାଇଁ ଆଜ୍ଞା, ରେପ୍ ଏଣ୍ଡ ମର୍ଡର। ତାର୍ ସାଙ୍ଗେ ଖେଲ୍ ଖେଲି ସାରିଲା ପରେ ତାକେ ଡୁପ୍ଲିକେଟ ଡେଥ୍ ସାର୍ଟିଫିକେଟ ଦେଇଦେଲେ। ଛି, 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 ଛି। ଖରାପ ଖେଲ୍। ନାରୀର ଇଜ୍ଜତ ସାଙ୍ଗେ ଯେ ଖେଲଲା, ନାରୀକେ ଯେ ସମ୍ମାନ ନାଇଁ କଲା, ସେ ମୋର ଶତ୍ରୁ, ଇ ଦେଶର ଶତ୍ରୁ, ଇ ଜାତିର ଶତ୍ରୁ। ସେ ତାର ଶାସ୍ତି ପାଏ। ଇତାର ଫଇସଲା ଜରୁର ହେବା। ଆଉ ତୁମେ ନ୍ୟାୟ ପାଇବ। ଆଚ୍ଛା, ତୁମର ନାଁଟା କାଣା କହଲ କି? କମଳା ପାତ୍ର। ସୁନ୍ଦର ନାଁଟେ। କମଳା, ମାନେ କାଦୋ ଭିତରୁ ପଦମ ଫୁଲ। ଆଉ ସୁନ୍ଦର ପାତ୍ରଟେ ବି ହେଇଛ, କମଳା ପାତ୍ର। କାଣା କହୁଛନ୍ ଆପଣ? ନାଇଁ, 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 ତୁମର ନାଁଟା ସୁନ୍ଦର ହେଇଛେ ବୋଲି କହୁଥିଲି। ଦାସ ବାବୁ। ଆଜ୍ଞା। ସେ ଦେଖ ତ, ସେ ଯେନ୍ ଆସ୍ମି ନା କହିଥିଲା କେଁ? ଆଲା କି ନିଅ? ହଁ, ଯାଉଛେ ଆଜ୍ଞା। ହଁ, ଦେଖ ତ, ଦେଖ। ଆରେ କହିଥିଲା, କାଣା କଲା କି? ମୁଇଁ ତ ତୁମର ପ୍ରଶଂସା କରୁଛି। ସୁନ୍ଦର ନାଁଟେ ପାଇଛ, କମଳା ପାତ୍ର। ବି ତୁମେ ମହିଳା ସମିତି ପ୍ରେସିଡେଣ୍ଟ ହୋ ନା? ହଜାରେଟା ମହିଳା ତୁମର ପାଖେ ପାଖେ ଅଛନ୍। ଶଙ୍କରର ମୁଖିଆ ନାଇଁ କେଁ? ହେଲେ ମୁଇଁ ଯଦି ଇହାଦେ ଫୋନଟେ କରିଦେମି, ପୁଲିସ ଆଏବା। ପୁଲିସ? ମୁଇଁ କାଣା ଦୋଷ କଲି ଯେ ପୁଲିସ ଆଏବା? ଦୋଷ କିଛି ନାଇଁ କରି। ଖାଲି ଦୋଷ ତ, ମାନେ, ତୁଇ ଏତ୍କି ସୁନ୍ଦର ହେଲୁ କେନ୍ କରି ରେ, ସୁନ୍ଦରୀ କୋଠି? ଛାଡ଼। ମୋର୍ ପାତଲ ଘଣ୍ଟା। କୁଟିଥିଲୁ କେନ ରେ? ଉଠେ ନାଇଁ ନ କୁଟା। ଆ, ଆ, ମୋର୍ ପାଖକେ ଆ। ଛାଡ଼ ମତେ। ଛାଡ଼। ଧରମି ନ କେନ ଯେ ଛାଡ଼ମି? ଛାଡ଼। ଆ, ଆ, ଶୁନ, ତୁଇ କାହାକେ କହବୁ? ତୁଇ ଯାହାକେ କହବୁ, ସେ ମୋର୍, ତୁଇ ଯାହାକେ କରବୁ କହତା, ସେ ମୋର୍ କନିଆ ହେ। ଆ, ଆ। ଛାଡ଼ ମତେ। ଛାଡ଼ମି କେନ? ଧରିଛେଁ ବେଲେ ଛାଡ଼ି ହେବା କେଁ? ନାଇଁ, ନାଇଁ, ନାଇଁ। ଅନେକ, ଅନେକ। ଯା, ଖୁସି ହେଇକି ଯା। ବାଲ୍ ବୁଲା ଟିକେ ବାନ୍ଧି ପକା, ନେ। ଶାଢ଼ୀ ଟିକେ ସଜେଇ ଦେ। ତୁଇ ତ ଜାନିଛୁ, ଏନ୍ତା ହେଇକରି ତୁଇ ଯଦି ଯିବୁ, ଲୋକେ କାଣା କହେବେ, ହେଁ? କେନ୍ କାଣା ଭାବବେ ନା? ଆଚ୍ଛା, ଶୁନ ତ, ତୁଇ ମୋର୍ ପିଏ ହେଇଜାନୁ? ମାନେ, ପ୍ୟାର କା ଆଁଚଲ, ବଙ୍ଗଲା, ଗାଡ଼ି, ସବୁ କରିଦେମି। ମୋର୍ ସାଙ୍ଗେ ସାଙ୍ଗେ ଯିବୁ, ମୁଇଁ ଯାହିଁ ଯିମି, ମୋର୍ ସାଙ୍ଗେ ସାଙ୍ଗେ ଥିବୁ, କିଛି ଅସୁବିଧା ନାଇଁ ହୁଏ। ରାନୀ ହେଇକରି ରହବୁ ରେ। ହଁ କହିଦେ। ମାନେ, ତୁଇ ହଁ କହିଲୁ ତ? ଆଚ୍ଛା ଲଙ୍ଗରୁ, କାଣା କହୁଥିଲୁ ବୋ? କାଣା କହେମି ସରପଞ୍ଚ ଆଜ୍ଞା, ଆପଣ ଦୁଇଥର ହେଲାନ ସରପଞ୍ଚ ହେଲେନ ଯେ ଲୋକ୍ ଦେବତା ବାଗିର୍ ମାନୁଛନ୍। ଫେର୍ ଥରେ ନଟ ବାବୁ ଜିତିଗଲେ, ଇଥର ଗୁରସା ହାତ୍ ଧୁଇମା ଆଜ୍ଞା। ବୁଝିଲୁ ଲମ୍ବରୁ, ଇ ସବୁ ଚୁରକାପାଲି ଲୁକର୍ ଲାଗି ହୋ। ଖାଲି ଚୁରକାପାଲି କାଣା ଆଜ୍ଞା, ଆଖେ ପାଖେ 13 ଖଣ୍ଡ ଗାଁର ଲୁକେ ଆପଣଙ୍କୁ ମହାପୁରୁ ଭଲିଆ ପରେ ମାନୁଛନ୍। ଲମଟୁ ବାହାଲ, ଘୁସରା ଡିହି, ଲିଙ୍ଗଚୁଟା, ମାକଡ଼ଖାଲ, ଆଖେ ପାଖେ 12-13 ଖଣ୍ଡ ଗାଁ ଜାନୁଛେ ଆପଣ ମହାପୁରୁ ଆନ୍। ବୁଝିଲୁ ଲମ୍ବରୁ, ତୁଇ ଟିକେ ଅତକା କହୁଛୁ ବୋ। ନାଇଁ କି ଆଜ୍ଞା, ହରନ୍ ନାଇଁ ମିଲେ, ପଦେ ବି ଅତକା କହିଥିମି ବଏଲେ ମୋର୍ ବଂଶ ବୁଡ଼ି ଯିବା। ମାଏପୋ ଟୁଡୁ, ମାନେ ଖିଆଲେ କହିନେଲି ରେ। ହେଁ? ହଁ ଶୁନ୍, ଏ ମୁନ୍ସିନୁ 200 ଟଙ୍କା ନେଇଯିବୁ, ବୁଝିଲୁ? ପୁଷ୍ପନି ମନାବୁ ରେ। କାଣା କହୁଥିଲି ବୋ? ଗାଁ ଯାକିରି ଡାକ୍ ପକାଲୁ? ଡାକ୍ କଥା କହୁଛନ୍ ଆଜ୍ଞା, ଲୋକମାନେ ପରେ ମହୁଲି ହାଣ୍ଡିଆ ପିଇକିରି ନାଚଲେ ନ। ହଁ, ସେ ପିଛାଲୁ ଆଜ୍ଞା। କେନ୍ ପିଛାଲୁ ବୋ? ସେ ମୁନଗା ରାଣୀର ବଡ଼ଖା ପୁଅ। ଡାକ୍, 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 କାଁ କହୁଛେ ଶୁନମା। ଆରେ ଆ, ଶାଗୁଆ ଲାଇଟ୍ ଜଲଲାନ। ଜୁହାର ହୁଜୁର। ଜୁହାର, ଜୁହାର। ଏବେ, ଏଇ, ତତେ କହୁଛେ ବେ। ତୁଇ ଗାଁର ରାଷ୍ଟ୍ରପତି ହଉ କି ପ୍ରଧାନମନ୍ତ୍ରୀ ହଉ ରେ? ହାଁ? ବଡ଼େ ରୁବାବ ହେଇଗଲାନ ଦେଖୁଛେ। ନାଇଁ ଆଜ୍ଞା, ଗାଁ କେତେଟା ଅଭିଯୋଗ ନେଇକରି ଆଇଛେ। ଗାଁ ଲୋକେ ପଠାଲେ ତ। ଗାଁ ଲୋକେ ପଠାଲେ କି ତୁଇ ବଡ଼ ଲୁକି ଦେଖେଇକିରି ଆଇଛୁ? ସରପଞ୍ଚକେ ସିଧା ସାଧା ଦେଖିକିରି ଡରାନେମି ବୋଲି ଭାବୁଛ? ଲାଲ ବତି ଜଲିଗଲା ତୋର। ନମ୍ର। ହଁ, ପିଛାଲୁ, କାଣା କହୁଥିଲୁ ବା? କହ, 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 ଶୁଣମା। ଆଜ୍ଞା, ଆପଣ ତ ଦୁଇଥର ସରପଞ୍ଚ ହେଲେନ, ନଟ ବାବୁ ବି ଥରେ ଜିତିଲେନ। ହେଲେ ବନ୍ଧର ପାଏନ୍ ମଇଲା କିଟକିଟ, ଗାଁ ଥି ଲାଇନ୍ ନାଇଁ, ବୋରିଂ ଚା ଅଚଳ ହେଇକରି ପଡ଼ିଛେ। ସ୍କୁଲଟା ଭାଙ୍ଗିଛେ, ଆମର୍ ଗାଁର ପୁଲିଆ ଭାଙ୍ଗିଛେ, ଆର୍ କେନ୍ସି କାମ୍ ତ ନାଇଁ ହୁଏ ଆଜ୍ଞା। ବୁଝଲୁ ପିଛାଲୁ, ତମେ ସବୁ ବେକୁଆରକେ ବେକୁଆର ରହେବ ବୋ। ହଏ ରେ, ମୁଇଁ କାଣା କିଛି ନା ବୁଝବା? ହାଁ? ଇ ଗାଁ ଦୁଃଖ ସୁଖ ଦେଖି କରି ନା ଦୁଃଖ ନା ଲାଗବା? ହେନ୍ତା ଭାବୁଥିବେ ଆଜ୍ଞା, ମେପୁର ଖପଲୋ। ସବୁ କରାହେବା, ଗୁଟେ ଗୁଟେ କରି କରାହେବା। ହେଲେ କେଭେ କରାହେବା ଆଜ୍ଞା? ହେବା ପରେ ବଏଲେ ବୋ, ମହାପୁରୁ ତଥାସ୍ତୁ କହେଲେନ, ତଥାପି ବି ତୋର ମନ ଶାନ୍ତି ନାଇଁ ହେବା। ମୁଇଁ ଚାହୁଁଛେ ଇ ଗାଁ ଲୋକମାନଙ୍କର ଆର୍ ଅସୁବିଧା ହେଉ। ଲୋକମାନେ ବେମାରେ ସେମାରେ ପଟ ପଟ କରି ମରୁନ୍। ତାରପରେ ଇ ଗାଁକେ ପ୍ରଧାନମନ୍ତ୍ରୀ, ରାଷ୍ଟ୍ରପତି ସବକୁ ଡାକି ଆନମା। ଦେଖବୁ, ସେମାନେ ଯେତେବେଲେ ଆମର୍ ଇ ଗାଁକେ ଆଏବେ, ତାକର୍ ଆଏଖ୍ ଚିରି ଚିରି କରି ଆମର୍ ଗାଁ ଲୋକର୍ ଗୁଲଗୁଲା ଦେଖବେ। ତାରପରେ, ବୁଝଲୁ ପିଛାଲୁ, ତାରପରେ ଇ ଗାଁର ସରପଞ୍ଚର କରାମତି ଦେଖବୁ ରେ। ଖାଲି ଆର୍ ଥରେ ନଟ ବାବୁ ଜିତି ଯାଉନ୍, ଦେଖବୁ, ଇ ଗାଁକେ ଉଲଟେଇ ଦେମା। ଗୋଡ଼ ଉପର ମୁଡ୍ ତଲ୍ କରିକିରି ଚାଲମା। ଇ ଗାଁର ଭାଗ୍ୟ ବଦଲି ଯିବା। ହଁ, ଶୁନ୍, ତୁଇ ଯା, ଗାଁର ଲୋକମାନକୁ ବୁଝେଇ ବୁଝା କରି ସବକୁ ଠୁଲ କରିଥିବୁ। କାଏଲ୍ ନଟ ବାବୁ ଆଉଛନ୍। ତାଲି ମାରବାର୍ ନୁ ନେଇକରି ହୁଲହୁଲି ପକାବାର୍ ତକ୍ ଜାଣା ଜାଣା ସବୁ ଦରକାର। ଆଜ୍ଞା, ଆପଣ ଚିନ୍ତା ନାଇଁ କରୁନ୍, ସବୁ ହେଇଯିବା। ହଁ, ଦେଖ ସିନେ ପିଛାଲୁ, ତୋତେ ଲାଗଲା, ବୁଝିଲୁ? ଯା, କବାର୍ ଧବାର୍ ସେ ଟିକେ ଲାଗି ଯା। ହଁ, ଶୁନ୍, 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 ଶୁନ୍। କାମଟେ କରବୁ ବୋ, ବେଲବୁଡ଼ାକେ ଟିକେ ଆଇବୁ, ଆରୁ ତୋର ବହୁ ନୁ ପଇସା ଗୁଡ଼ାକ ନେଇଯିବୁ। ଆପଣ ତ ମହାପୁରୁ ଆଜ୍ଞା। ଇଥର ଚିନ୍ତା ନାଇଁ କରୁନ୍। ନଟ ବାବୁକେ ବି ଜିତେଇକି ରହେମି। ମା କସମ। ଯା, କାମେ ଲାଗବୁ, ଯା। ଆଜ୍ଞା। ହଁ। ଆପଣ ତ ପୁରା ଗୁହିରୁ ଝୁରି ଧରି ଆନୁଛନ୍ ଆଜ୍ଞା। ବୁଝଲୁ ଲମରୁ, ହତଲେଇ ଜାନିଥିଲେ, ବାକି ସବୁ। ହଁ, ଶୁନ୍, ତୁଇ ଗୁଟେ କାମ କରବୁ। ସମାରୁକେ 500, ଡୁଡ଼କାକେ 200, ଟେଙ୍ଗନୁକେ 1000, ଆରୁ ସେ ଠେଙ୍ଗନୁକେ ଟଙ୍କା 500 ଦେଇଦେବୁ, ବୁଝଲୁ? ଆରୁ କାରବାର ଯେନ୍ତା କରବେ ଆଜ୍ଞା, ପଇସା ନେବେ ଖାଡ଼େ ଖାଡ଼େ, ଆଉ ହଁ, ଶୁନ୍ ଲମରୁ, ମୁରି ମୁଫଲି ଦେଇକରି ଆମର୍ ଇ ଗାଁର୍ ଯେତ୍କି ଲଙ୍ଗଲା, ମୁତଲା, ଚିଙ୍ଗରି, ବାଛିରି ଅଛନ୍, ସବକୁ ଡାକି ଆନବୁ, ସବକୁ ଆଗାଡ଼େ ବସେଇ ଦେଇଥିବୁ। ନଟ ବାବୁ ଯେନ୍ତା ଆଏଲେ କି ଦେଖିକରି। ଚିନ୍ତା ନାଇଁ କରୁନ୍ ଆଜ୍ଞା, ଇଥର ନଟ ବାବୁ ନାଇଁ ଜିତିଲେ, ମୁଇଁ ଫାଲେ ମେଛା ରଞ୍ଜା ମାରି ନେମି। ହଁ, ଶୁନ୍, ତୋତେ ଯେନ୍ତା କାମ କବାର୍ ବର୍ଗିଲି, ସବୁ ଠିକ୍ ଠିକ୍ କରବୁ, ବୁଝିଲୁ? ଆରୁ ମନ୍ତ୍ରୀ ରାତି ରହେବେ, ତାକର୍ ଲାଗି କାଣା କହିଥିଲି କି ତୋତେ ବ୍ୟବସ୍ଥା କରବାର୍ ଲାଗି, ହେଟା ଠିକ୍ ଠିକ୍ ସେ କରିବୁ। ହବ ମାଇକ୍ ବାଲା, ମାଇକ୍‌କେ ଠିକ୍ ହିସାବରେ ସାଉଣ୍ଡ ଦେଇଥିବୁ, ପୁରା ମୁଡ଼ି ଦେବୁ, ଯେନ୍ତା ସବୁ ସାରା ଭାରତ ଯାକେ ଲୋକ୍ ଶୁନବେ। କହିବ କେଚୋ, ଚେୟାର ଦୁଇଟା ଆନିକିରି ପାରବୁ ବୋଇଲେ ବି ନା ଆନବା। ଦେଖ ତ, ସବୁ ମୁଇଁ କଲେ ଦେଇଛି। ଏ ଛୁଏ, କଲେ କଲେ ବସ। ମୁଇଁ ଯେନ୍ତା କହିଥିଲି, ହେନ୍ତା କରବ। ଆଉ 2 ମିନିଟ୍, ଆଉ 2 ମିନିଟ୍ ପରେ ଆମର୍ ନେତା ଆସିଯିବେ। ଆଜ୍ଞା ନମସ୍କାର। ବହୁତ ଧୈର୍ଯ୍ୟ ଧରିକରି ଆପଣମାନେ ବସିଛନ୍। ଆମର୍ ଧର୍ମାବତାର ନୁ ଦୁଇ ପଦ ମିଠା ମିଠା କଥା ଶୁନବାର୍ ଲାଗି, ପ୍ରସାଦ ଟିକେ ଚାଟବାର୍ ଲାଗି। ଆର୍ 2 ମିନିଟ୍ ଆଜ୍ଞା, ଆସୁଥିବେ, ପଲେଇ ଆସିଥିତେ ପରେ, ଇ ସହରର କଥା ନାଇଁ ଜାନୁଛନ୍। ଗୁଟେ ୟୁରିନାଲଟେ ଉଦ୍ଘାଟନ କରବାର୍ ଅଛେ ତ, ଉଦ୍ଘାଟନ କରି କରି ଆସୁଥିବେ। ଆରେ, ଆଲେ ନ ବେଲ୍ ଲାଗୁଛେ ତ। ଇନ ଫେର୍ ଭେଡ଼େନ୍ ଯିବେ, ଗୁଟେ ମହିଳା କଲେଜଟା ଉଦ୍ଘାଟନ କରବେ। ଆରେ, ଆସିଗଲେ ଯେ। ଏ, କହ, କହ, କହ। ନଟ ବାବୁ ଜିନ୍ଦାବାଦ! ନଟ ବାବୁ ଜିନ୍ଦାବାଦ! ନଟ ବାବୁ ଜିନ୍ଦାବାଦ! ନଟ ବାବୁ ଜିନ୍ଦାବାଦ, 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 ଜିନ୍ଦାବାଦ, ଜିନ୍ଦାବାଦ! ନଟ ବାବୁ ଜିନ୍ଦାବାଦ, ଜିନ୍ଦାବାଦ, ଜିନ୍ଦାବାଦ! ନଟ ବାବୁ ଜିନ୍ଦାବାଦ, ଜିନ୍ଦାବାଦ, ଜିନ୍ଦାବାଦ! ଆମର୍ ନେତା, ତମର୍ ନେତା, ନଟ ବାବୁ ଜିନ୍ଦାବାଦ, ଜିନ୍ଦାବାଦ, ଜିନ୍ଦାବାଦ! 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 ନଟ ବାବୁ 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 ଜିନ୍ଦାବାଦ! ତ ଆଜ୍ଞାମାନେ, ଝାଁ ଝାଁ କେତେଟା କଥା କହୁଛେଁ। ଇଏ ହଉଛନ୍ ଆମର୍ ନଟ ବାବୁ, ମାନେ ନଟବର ପ୍ରାଣକୃଷ୍ଣ କମଣ୍ଡଳୁ ମହାପାତ୍ର। ମୁଇଁ ହଉଛେଁ ଆମର୍ ନଟ ବାବୁର ରାଇଟ୍ ହ୍ୟାଣ୍ଡ, ମାନେ ଭୁଜନି ହାତ, ଦାସ ବାବୁ। ଇହାଦେ ମୁଇଁ ଆମର୍ ମହାପୁରୁ ନଟ ବାବୁଙ୍କୁ କହେମି, ସେ ତାକର୍ ଟୁଣୁ ଦୁଇ ପଦ ଉକଲାବେ, ମାନେ ଝାଏ ଝାଏ କରବେ। ନମସ୍କାର। ଜୁହାର ମୋର୍ ଅଞ୍ଚଲର୍ ଲୋକ୍, ମୋର୍ ଚୁରକାପାଲିବାସୀ। ମୋର୍ ଭାରତବାସୀ, ମୋର୍ ଗାଁର୍ ଲୋକ୍, ମୋର୍ ଦେଶର୍ ଲୋକ୍, ମୋର୍ ରାଜ୍ୟର୍ ଲୋକ୍। ଆଜ୍ଞା, ଆଗକେ କହୁନ୍, ଆଗକେ କହୁନ୍, ଆଗକେ କହୁନ୍। ହେସି, ହେଇଯାଏସି। ହଁ, ତ କାଣା କହୁଥିଲି କି, କେନ୍କେ ଯିବ? ଦେଖବ, ଯେନ୍ ମହରଗ ହେଲାନ ତୁନ୍ ଶାଗ୍, ଏ କୁହା ପାଟଲ୍ ଗୋଟେ 12 ଟଙ୍କା। କୁବି ଦେଖବ 13 ଟଙ୍କା। କୁହା ପାଟଲ୍ ଭଟା, କୁବି, ଆଲୁ, ଚାଉଲ୍, ହେଣ୍ଡୁଆ, ଝୁରି, ଯାହା ଯାହା ସବୁ ତ ମହରଗ ହେଲାନ ହୋ। ଦେଖୁନ୍ ଆଜ୍ଞା, ଆର ଫାଲ୍ ଦେଖୁନ୍। ହେସି, ଏଇ ହେସି। ହଁ, ହଁ, ତ କାଁ କହୁଥିଲି କି, ଆପଣମାନେ ଗୁଟେ କୁକୁର୍, ଦେଶୀ କୁକୁର୍, ବିଦେଶୀ କୁକୁର୍, ମହୁଲି। ଇଟା ଧରୁନ୍, ଇଟା ଧରୁନ୍, ଇଟା ଧରୁନ୍, ଇଟା ଧରୁନ୍। ହେସି, ହେଇ ହେସି। ଆର ଫାଲ୍ ଦେଖୁନ୍ ଆଜ୍ଞା, ଆର ଫାଲ୍ ଦେଖୁନ୍। ହେସି, ହେଇ ହେସି। ଇଟା ଦଉନ୍ ଆଜ୍ଞା, ଇଟା ନୁହେଁ, ଇଟା ନୁହେଁ, ଇଟା। ତ କାଁ କହୁଥିଲି କି, ଆମର୍ ଦେଶ୍ ଭାରତ୍, ଥୁ, ଇ ଭାରତ୍ ଭିତରେ ଆମର୍ ଇ ଅଞ୍ଚଳଟା ଅଛେ। ଆମର୍ ଭାରତଟା ହେଲା ଗୁଟେ ଗରିବ୍ ଦେଶ୍। ସେ ଭାରତ୍ ଭିତରେ ଆମର୍ ଇ ଗାଁ ଚୁରକାପାଲି ଥୁ ଅଛେ। ଆମର୍ ବି ଅନେକ ପ୍ରକାର ସମସ୍ୟା ଅଛେ। ଇ ସବୁ ସମସ୍ୟା ଦୂରୀକରଣ କରବାରଟା ହେଲା ଆମର୍ କାମ୍। ତ ସବୁ ସମସ୍ୟା ଆମେ ଦୂରୀକରଣ କର୍ମା। ଇ ସବୁ ସମସ୍ୟା କିଛି ନାଇଁ ରହେ। ଆପଣମାନେ ଟାକି ଦଉନ୍, ସବୁ ସମସ୍ୟା ଗୁଟେ ଗୁଟେ କରି ଲିଭେଇ ଦିଆଯିବା। ଖାଲି ଆପଣମାନଙ୍କର କର୍ପୋରେସନଟେ ହେଲେ ହେଲା। କର୍ପୋରେସନ ନାଇଁ ଆଜ୍ଞା, କୋଅପରେସନ, କୋଅପରେସନ। ହଏ ହୋ, ଏକା କଥା। ପେପର, ମ୍ୟାଗାଜିନ, ଟିଭି, ରେଡିଓ ମାନକୁ କେଡ଼େ କେଡ଼େ ମିସ୍କେଟ ବାହାରୁଛେ। ଏଟା ସାର୍ ମେଜର କଥାଟି। ମେଜର ନାଇଁ ଆଜ୍ଞା, ମାଇନର, ମାଇନର। ମାଇନର ସ୍କୁଲ କଥା ବି ବୁଝମା, ସବୁ ବୁଝମା, ଗୁଟେ ଗୁଟେ କରି ସବୁ ବୁଝମା। ଏନ୍ତା ଅର୍ଡର ଯା ହେଲା ବା। ପହଲା ସମସ୍ୟା ହେଲା ଆମର୍ ଇ ଗାଁର ଉନ୍ନତି। ଏକ ନମ୍ବର, ନଟ ବାବୁ। ଜିନ୍ଦାବାଦ। ନଟ ବାବୁ। ଜିନ୍ଦାବାଦ। ଝାଁ ଝାଁ ନଟ ବାବୁ। ଜିନ୍ଦାବାଦ। ତ କାଣା କହୁଥିଲି କି? ହଁ, ଗୁଟେ କଥା, ତମେ ମାନେ କହବ ଯେ ମୁଇଁ ଗଲା 5 ବଛର ତକ୍ କାଣା କରୁଥିଲି? ମୁଇଁ ଗଲା 5 ବଛର ଥି ଜିତଲି, ଆଉ ଫେର୍ ତୁମର୍ ନିକେ ଇଥର 5 ବଛର ପରେ ଆସୁଛେଁ, 5 ବଛର ଉତାରୁ ଆସୁଛେଁ, ନାଇଁ କେଁ? ତୁମେ କହ, ମୁଇଁ ଦୁଃଖ ମନା ନା ହୁଏ, ଦୁଃଖ ନା ଲାଗେ ମତେ। କାଁ କରି ଜାନିଛ? ତମେ ନାଇଁ ଜାନି ନା, ମୁଇଁ 5 ବଛର କାଣା କରୁଥିଲି ନାଇଁ ଜାନି। ଶୁନ, ଗଲା 5 ବଛର ତକ୍ ଇ ଅଞ୍ଚଳର ଉନ୍ନତିର ଲାଗି, ଇ ଗାଁର ସବୁ ସମସ୍ୟା ଦୂରୀକରଣ କରବାର୍ ଲାଗି ସରକାର ନିକେ ନର୍ଦି, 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 ନର୍ଦି ମୋର୍ ପାଞ୍ଚ ପଢ଼େଇ ଛିଡ଼େଇ ଦେଇଛେଁ। 3 ମାସ ବେମାରେ ପଡ଼ଲି। ତଥାପି ମୁଇଁ କଲେ କଲେ ନାଇଁ ବସି। ଆମରଣ ଅନଶନ କର୍ମି କହେଲି। ଆଉ ଯେତ୍କି ବେଲା ଆମରଣ ଅନଶନ କର୍ମି ବଏଲି, ସରକାର ମୋର୍ ନିକେ ଆଏଲା। ଇହାଦେ ଦେଖବ, ଇହାଦେ ଦେଖବ ଆମର୍ ଇ ଗାଁର ଉନ୍ନତି କେନ୍ତା ନାଇଁ ହେବା ଯେ। ସରକାର କାଣା ନାଇଁ କରବା ଯେ, ଆଉ ଇ ନଟ ବାବୁ କାଣା ନାଇଁ କରବା ଯେ, ଦେଖବ। ହଁ, ଆମର୍ ଇ ଗାଁ ମୁନସାନ ଯେନ୍ ପୁଲିଆଟା ଭାଙ୍ଗି ଯାଇଛେ, ସରପଞ୍ଚ ଆଜ୍ଞା କହୁଥିଲେ, ତାର୍ ମରାମତ କିଏ କରବା? ମୁଇଁ। ତାର୍ ତ ମରାମତ ହେବା। ତାର୍ ବାହାରେ ମୁଇଁ ଇନ କଥା ଦଉଛେଁ, ଇ ଆଖେ ପାଖେ ଯାହା ଯାହା ଗୁଚର ଜମିନ ଅଛେ, ହେନ ଗୁଟେ ଗୁଟେ ସ୍କୁଲ ପଡ଼ିଆ ମାନକୁ ଗୁଟେ ଗୁଟେ, ସ୍କୁଲ ଗେଟ୍ ନ, କଲେଜ ଗେଟ୍ ନ, ସବୁଆଡ଼େ ଏନ୍ତା ସାତ ଆଠଟା ବ୍ରିଜ ତିଆର କରିଦେମା। ହଁ, ହସବ ନି କେଁ? ହସ, ହସ। କଥାଟା ନାଇଁ ବୁଝି ପାରଲ ନି, ହେଥିର୍ ଲାଗି ହସି ଦଉଛ। ହଏ ହୋ, ଦୁନିଆ କେତେ ବଦଲୁଛେ। କାଏଲ୍ ଯେନ ପାହାଡ଼ଟେ ଥିଲା, ଆଏଜ୍ ସେନ ସହରଟେ ଠିଆ ହଉଛେ କି ନି? କାଏଲ୍ ଯେନ ଜଙ୍ଗଲଟେ ଥିଲା, ଆଏଜ୍ ସେନ କାରଖାନାଟେ ଠିଆ ହଉଛେ କି ନି? ତ ଆମେ ଯଦି ଏନ୍ତା ଭାବି ଚିନ୍ତି କରି ଇଆଡ଼େ ସିଆଡ଼େ ଗୁଡ଼ା ବ୍ରିଜ ତିଆର କରିଥିମା, କାଲ୍ ସକାଲୁ ଭାବ କାଣା ହେବା? କାଲ୍ ସକାଲୁ ସେ ବ୍ରିଜ ତଲୁ ନଈ ନଲିଆ ଟିକେ ସମୁଦ୍ର ଟି ନାଇଁ ଯିବା କାଁ ହୋ? ନଟ ବାବୁ! ନଟ ବାବୁ! ବେମାରୀ ସମସ୍ୟା ବି ଦୂରୀକରଣ କରାଯିବା। ବେମାର ସେମାର ପଡ଼ବାର ଆଗନୁ ଉଷ ସୁଜା ପହଞ୍ଚି ଯିବା ଘରକେ। ବେମାର ପଡ଼ବାର ଆଗନୁ ଡାକ୍ତର ମାନେ ଆସିକରି ସୁଜା ମାନେ ବର୍ଷ ବର୍ଷ ଦେଇଦେବେ। କିହେ ବେମାରେ ନାଇଁ ପଡ଼। ନୌକରି ସମସ୍ୟା ବି ଦୂର କରାଯିବା। ବୁଢ଼ା ବୁଢ଼ୀ, ଛୁଆ ପିଲା ସଭେ ସଭେ ନୌକରି ପାଇବେ। ଦୁଃଖ କାହାରି ନାଇଁ ରହେ। ଦୁଃଖ ବୋଲି ଜିନିଷଟେ ଯେନ୍ ଅଛେ, ହେଟା କାଣା, କେନ୍ତା ଦିଶସି ତୁମେ ଜାନି ନାଇଁ ପାର। ଇଟା ମୁଇଁ ସହଜ ନାଇଁ କହବାର୍। ଠିଆଡ଼େ ଠିଆଡ଼େ ଇ ଜଲ୍ଲା ସୂର୍ଯ୍ୟକେ ଦେଖିକରି ଶପଥ କରିକରି କହୁଛେଁ, ଇ ଗାଁର ଉନ୍ନତି କରମି, ଆଉ ଇ ଗାଁ ନ କିଛି ଦୁଃଖ ନାଇଁ ରହେ। ଝା ଝା ତାଲିଟେ। ନଟ ବାବୁ! ନଟ ବାବୁ! ହଁ, ମହିଳା ସମିତିଟେ କରାଯିବା। ଗାଁର ସବୁ ମହିଳା ମାନେ ଆସିକରି ଠୁଲ ହେବେ, ଦୁଇ ପଦ ମିଠା ମିଠା କଥା ଲାଗବେ, ଦୁଃଖ ସୁଖ ହେବେ। ପହଁରା ବନ୍ଧଟେ କର୍ମା, ଧଉଁରା ଧାଇଁରି ମାନେ ଯିବ ପହଁରବ। ସ୍କୁଲ ଯେନ୍ ଭାଙ୍ଗି ଯାଇଛେ ହେଟା କରାହେବା। ବ୍ରିଜ ତ କହେଲି ସାତଟା ଆଠଟା କର୍ମା, ଇଆଡ଼୍ ସିଆଡ଼୍ ଯେନ୍ଟା ଭାଙ୍ଗି ଯାଇଛେ ହେଟା ବି ମରାମତ ହେବା, ସବୁ ତ କର୍ମା। ହେଲେ ମତେ ଭୋଟ ଦିଅ ବୋଲି ମୋର୍ ଟୁଣେ ମୁଇଁ ନାଇଁ କହେ। ହଁ, ଆଉ ଗୁଟେ କଥା, ତମେ ଆଉ କାହାକେ ଧର ଜିତାଲ, ସପୋଜ କହେସନ୍ ତ? ହଁ, ମନେକର। ସପୋଜ ତୁମେ ଜିତାଲ, ସେ କାଣା କରବା? ପହେଲା 5 ବଛର ତକ୍ ନିଜର ଲାଗି, ତାର୍ ମା, ବୁଆ, ବବା, କକା, ନାତି, ନାତେନ୍ ସମକରର୍ ଲାଗି ପଇସା ଠୁଲ କରବା, ଗାଡ଼ି ମଟର ବନାବା, ଘର ଦୁଆର ବନାବା, ଇଆଡ଼୍ ସିଆଡ଼୍ ଜମିନ ଘିନବା। 5 ବଛର କଟେଇ ଦେବା, ତୁମର କାମ କାଣା କରବା? ହେଲେ ମୁଇଁ କାଣା କରମି? ମୁଇଁ ତ 5 ବଛର କଟେଇ ସାରିଲି ନା, ଇହାଦେ ତୁମର କାମ ଖାଲି କରମି ନା ଜିତଲା। ନାଇଁ କେଁ? କହିଲି କି ନି? ଚଢ଼ି ଯାଏ। ହଁ। ଇଟା ମୁଇଁ ଯେନ୍ କହୁଛେଁ, ମତେ ଭୋଟ ଦିଅ ବୋଲି ମୋର୍ ଟୁଣା ମୁଇଁ ନାଇଁ କହେବାର୍ ବେଲେ କହ। ନାଇଁ, ନାଇଁ କେଁ? ଭୋଟ ଦିଅ ବୋଲି ମୁଇଁ ନାଇଁ କହେବାର୍। ତୁମେ ଭାବବ, ବିଚାର କରବ, ଯାହାକେ ଭୋଟ ଦେବାର କଥା ତାହାକେ ଦେବ। ହେଲେ ମୁଇଁ ଗୁଟେ କଥା କହି ଦଉଛେଁ, ମୁଇଁ ଯଦି ଜିତଲି, ଇ ଗାଁର ଉନ୍ନତି ଯଦି ନାଇଁ କରମି, ବେଲେ ଇନ ଠିଆଡ଼େ ଠିଆଡ଼େ ବିଦରି ଯିମି, ଭସମ ହେଇଯିମି, ପୁଡ଼ି ଯିମି, ଖାର ହେଇଯିମି, ହୋ। ଯା, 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 ଯା। ଇଟା କରମି, ସେଟା କରମି ବୋଲିକରି ଅଲଗା ନେତା ମାନକର୍ ମେତାର ମୁଇଁ ଭାଷଣ ନାଇଁ ଦିଏଁ। ମୁଇଁ ମୋର୍ ଦେଶବାସୀକୁ ଜାନିଛେଁ, ଗରିବ ଦେଶର ଲୋକ୍, ଚାଷୀ ମାନେ ଗୁଲଗୁଲା ହଉଛନ୍, ଗାଁର ଲୋକ୍ ଗୁଲଗୁଲା ହଉଛନ୍, ସବୁ ଜାନୁଛେଁ ମୁଇଁ। ହେଥିର୍ଲାଗି ମୁଇଁ ଇଟା କରମି, ସେଟା କରମି, ଚାନ୍ଦି ବଗ କରମି, ଇ ସବୁ ନାଇଁ କହେଁ। ଯେନ୍ଟା କରମି, କରି କରି ଦେଖେଇଦେମି। ଜିତଲା ପରେ ଦେଖବ, ଇ ଗାଁର ଉନ୍ନତି କେନ୍ତା କରମି ଯେ। ଇ ଗାଁକେ ଏନ୍ତା ଚକଚକେଇ ଦେମି, ପୃଥିବୀ ସାରା ଚର୍ଚ୍ଚା ହେବା, ଇତିହାସ ଥି ଗାଁର ନାଁ ପଡ଼ବେ। ବୁଝିଲ? ଆଉ ମୁଇଁ ଇଟା କରମି, ସେଟା କରମି ନା କହେଁ, ତୁମେ ଯେନ୍ଟା ଭାବବ ସେଟା ବିଚାର କରବ। ନାଇଁ କେଁ? ସରପଞ୍ଚ କାଣା କହୁଛେ? ବାକିଟା ତୁମର ସରପଞ୍ଚ ଜାନିଛ, ସେ କେନ୍ତା ଲୋକ୍ ଆନ୍, ସେ ତମକୁ ବୁଝାବେ। ଆଉ ମୁଇଁ ଆମର ଭାରତବାସୀକେ, ଭାରତ ଦେଶକେ କେତେ ଭଲ୍ ପାଏସି, ହେଥିର୍ ଲାଗି ମୁଇଁ ନିଜେ ସ୍ଲୋଗାନ ବାହାର କରିଛେଁ, ଭାରତବାସୀ କି ଜୟ! ଭାରତବାସୀ କି ଜୟ! ଭାରତବାସୀ କି ଜୟ! ଜୁହାର ମୋର୍ ଭାରତବାସୀ। ଆଜ୍ଞାମାନେ, ଖାଲି ନାଁଟା ଜାନଲେ ନ ହୁଏ। ଆମର ଚିହ୍ନା ହଉଛେ କରେଇ ଚିହ୍ନା। ଆର୍ କରେଇର କାମ ତ ଆପଣମାନେ ଜାନିଛନ୍। ନିଜେ ଜଲି କରି ଆମକୁ ମାନକୁ ବରା, ପକଡ଼ି, ସିଙ୍ଗଡ଼ା, ଆଲୁଚପ୍, ବିରି ବରା କେତେ ରକମର ଜିନିଷ୍ ଖୁଆସି। ହେନ୍ତା ଆମର ନଟ ବାବୁ ନିଜେ ଯେହେତୁ ହୁ ହୁ ହେଇକରି ଜଲୁଥିବେ ଆର୍ କହୁଥିବେ, "ଭାରତବାସୀ କି ଜୟ, ଭାରତବାସୀ କି ଜୟ।" ଇ ସ୍ଲୋଗାନଟା ନିଜେ ବାହାର କରିଛନ୍। ଆର୍ ଇତାର ମତଲବ ହେଲା, ପଇସା ନେବ ଗଣି, ପାଣି ପିଇବ ଛାଣି। ଭାଇ ଭଉଣୀ କହ କାହାଣୀ, ଭାରତବାସୀ କେଡ଼େ ସାହସୀ। ଇ ଭାରତବାସୀ ଲାଗି କେତେ କେତେ ଲୋକ୍ ବଲିଦାନ ଦେଲେନ, କେତେ କେତେ ଲୋକ୍ ଶହୀଦ ହେଲେନ, କେତେ କେତେ ଲୋକ୍ ବଡ଼ଲୋକ୍ ହେଲେନ। ଇଟା ଇ ଭାରତବାସୀର ମହାନତା ଏ। ହେଥିର୍ ଲାଗି ମୁଇଁ ବି କହୁଛେଁ, ଭାରତବାସୀ କି ଜୟ, ଭାରତବାସୀ କି ଜୟ, ଭାରତବାସୀ କି ଜୟ। ଇହାଦେ ତ ସଭା ଭଙ୍ଗ କର୍ମା। ଆଉ ନଟ ବାବୁର ତରଫନୁ ସ୍କୁଲନୁ ସମକର ଲାଗି ମୁଠେ ମୁଠେ ବ୍ୟବସ୍ଥା କରି ଦିଆ ହେଇଛେ। ଯାଉନ୍, ମୁଠେ ମୁଠେ ଖାଇକରି କଢ଼େର୍ ଗୁଣ୍ଡା ଗାଉଥିବେ। ସ୍ୱାଧୀନ ପ୍ରାର୍ଥୀ ନଟ ବାବୁ ଫେର୍ ଥରେ 3999 ଭୋଟରେ ଜୟଲାଭ କରିଛନ୍। ନଟ ବାବୁ ଜିନ୍ଦାବାଦ! ନଟ ବାବୁ ଜିନ୍ଦାବାଦ! ନଟ ବାବୁ ଜିନ୍ଦାବାଦ! ଆଜ୍ଞା, ଆସୁନ୍ ନା। ଆଜ୍ଞା, ଆସୁନ୍ କେଁ? ଆଜ୍ଞା, ଆସୁନ୍ କେଁ? ଆଜ୍ଞା। ରହ, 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 ଟୋକନ ଦଉଛେଁ, ଗୁଟେ ଗୁଟେ କରି ଆବ। ଆରେ ଭାଇ, ଗୁଟେ ଗୁଟେ କରି ଆବ। ଆର୍ କିଏ ଅଛ ଘରେ? ଏ ନମ୍ବର ଆସ। ତମର ନାଁ? ମାୟାଧର ପଣ୍ଡା। ଗାଁ? ଇନିର ଆଜ୍ଞା। ଆଚ୍ଛା, ତମେ ଆମର୍ ପାର୍ଟିର କିନି କହ ତ। ପାର୍ଟିର କଥା କାଣା କହୁଛନ୍ ଆଜ୍ଞା? ମୋର୍ 13 ତେରଟା ପୁଅ ନଟ ବାବୁ ସାଙ୍ଗେ ରାତ୍ ଦିନ ବୁଲିଛନ୍। ଗୁଟେ ମିନିଟ୍। 13 ତେରଟା ପୁଅ ତୁମର? ହଁ ଆଜ୍ଞା, ମହାପ୍ରଭୁର ଦୟା। ଦୟା କାଣା ହୋ? ଅଭିଶାପ କହ। 13 ତେରଟା ପୁଅ। ଗୁଟେ କ୍ରିକେଟ ଟିମ୍ ହେଇକରି ଦୁଇଟା ଅମ୍ପାୟାର ବି ହେଇଯିବେ। ଆର୍ ଗୁଟେ କାମ ନାଇଁ କର ତ, ଆର୍ ଗୁଟେ କର ଯେ କମେଣ୍ଟ୍ରି କରବା। ଆଜ୍ଞା, ମୋର୍ ସାନ୍ ପୁଅର ଇଣ୍ଟରଭ୍ୟୁ ଅଛେ, ମନ୍ତ୍ରୀ ଆଜ୍ଞା, ଆପଣ ଟିକେ କହି ପାରିଦେଲେ ଭଲ୍ ହେତା। ହେଲା ଯେ, ଭଲ ବେଲେ ହେଲା। ଯ, ଲେଖା ଲେଖି କଣ ଧରିକରି ଆବ ଯ, କହିଦେମି, ହେଇଯିବା। ଆଜ୍ଞା, ଏ ଦେ, ସବୁ ଲେଖିକିରି ଆନିଛେ ଆଜ୍ଞା। Very good. ପାର୍ଟିକେ କେତେ ଦେବ? ର, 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 ମୁଇଁ ଟିକେ ପଚରିକରି ଆସି। ନାଇଁ, ନାଇଁ, ପାର୍ଟିକେ କିଛି ଦେବାର୍ କେ ନା ପଡ଼େ। ମନ୍ତ୍ରୀ ଆଜ୍ଞା ମତେ ଗାଲି ଦେଲେ ପରେ, କାଣା ବୋଇଲେ ଜାନିଛ? ଓହୋ ଦାସ ବାବୁ, ପଣ୍ଡା ବାବୁ ମତାଲ 1000 2000 ଯଦି ଲୋକ୍ ହେଇଗଲେ, ଆମକୁ ଆର୍ ଭୋଟ ପ୍ରଚାର କରବାକେ ନା ପଡ଼େ। ତୁମର ଅଛନ୍ 13, ମାଇ ପିଲା ମିଶିକରି 15। ତ 15ଟା ଭୋଟ ଆମର ସିଧା ସଳଖ ଆଏଲା କି ନାଇଁ? ଭବିଷ୍ୟତରେ ତୁମର ପୁଅ, ନାତି, ଝିଆରୀ, ଝି, ବର, ଏନ୍ତେ କରି 100 150 ହେଇଯିବେ। ବେଲେ ସେ ସବୁ ଡାଇରେକ୍ଟ ଆମର ନିକେ ଆଏଲା କି ନାଇଁ? ମୋର୍ କାମଟା ଆଜ୍ଞା। ଦାସ ବାବୁ, ତମର କେବେ ବୁଦ୍ଧି ହେବା ହୋ? ଇ ଛିଟିଆ ମିଟା କାମ କାଣା ତମେ କରି ନାଇଁ ପାର? ବାବୁଙ୍କୁ କାଣା ତମେ ସବୁବେଳେ ଡିଷ୍ଟର୍ବ କରୁଛ? ନାଇଁ ମ୍ୟାଡାମ, ଆଉ ନାଇଁ କରେ, ଭୁଲ ହେଇଗଲା ପରେ, ସରି। ଆଜ୍ଞା, ସେ କାମଟା। ଦାସ ବାବୁ, କାଁ କାମ କହୁଛନ୍ ଯେ ତାକୁ କରି କୁରା ଦିଅ। ଆଜ୍ଞା, ସେ କାମଟା। ହେଇଗଲା। ମ୍ୟାଡାମ ପରେ କହିଲେ, ଆଜ୍ଞା କହିଥିଲେ ମତେ ଡାଉଟ ହେ। ମ୍ୟାଡାମ କହିଛନ୍ ମାନେ 101% ଗ୍ୟାରେଣ୍ଟି। ଆଜ୍ଞା, ମ୍ୟାଡାମଟା କିଏ? ଯା, ଯା, ବୁଝି ନାଇଁ ପାରଲୁ। ମ୍ୟାଡାମ ହଉଛନ୍ ଆୟକର ପିଏ। ପିଏ ମାନେ ପ୍ୟାର କା ଆଁଚଲ। ଯା, ଯା, ଯା ରେ ବାବୁରେ, ତୋର କାମ ହେଇଯିବା। ହଉ ସେ, ନମସ୍କାର। ଚାଲ। 2 ନମ୍ବର ଆସ। ଝାଁ ଝାଁ ବୋଲେ, କାଣା ଡୁବୁଛୁ ଏନ? ଝାଁ ଝାଁ। ଆଜ୍ଞା, ନମସ୍କାର। ମନ୍ତ୍ରୀ ଆଜ୍ଞା, କାହିଁ ଗଲେ? କାଣା କହୁଛୁ ବୋ? ମତେ କହ, ଝାଁ ଝାଁ। ମନ୍ତ୍ରୀ ଆଜ୍ଞା, କାହିଁ ଗଲେ ଯେ? ମନ୍ତ୍ରୀ ମନ୍ତ୍ରୀ ନାଇଁ ବୋ, ଯେନ୍ଟା କହୁଛୁ ମତେ କହ, ନାଇଲେ ଉଠ। ବଡ଼ା ଦୂରୁ ଆସିଥିଲି ଆଜ୍ଞା। କହିଲି ପରେ ମନ୍ତ୍ରୀ ମନ୍ତ୍ରୀ କିଏ ରେ? ଯେନ୍ଟା କହ ମତେ ଯାଇ କହ, ନାଇଲେ ଭାଗ। କାଣା ଦାସ ବାବୁ? ହରମିଶା ରଡ଼ା କିଲା କାଣା ଚାଲିଥିସି ହୋ? ହାଁ? କାଣା ଫାରେ ଚାଲିଛି? ଦେଖୁନ୍ ତ ଆଜ୍ଞା, ମନ୍ତ୍ରୀ ପୂଜା ପାଠ କରୁଛନ୍, ଟିକେ ବସିତା ବୋଇଲେ ଧୈର୍ଯ୍ୟ ଧରି ନାଇଁ ପାରବା, ଆମର ଛାତା ଆସିକି ଭୋଗୁଛି ଯେ। ମୋର୍ ଆତ୍ମକାହାଣୀ ନାଇଁ ଶୁନା। ଯା, ବାବାକେ ଯା କହ। ସିଧା ସିଧା କହ। ଗାଁ ମଶାନେ ଯେନ୍ ଗୁଜର ଜମିନ୍ ଟିକେ ଅଛେ, ହଁ। ହେଟା ଟିକେ ମୋର୍ ନାଁ ଟିକେ କରିଦେମି, ତୋର୍ ନାଁ ଥି କରିଦେମି। ହେନ୍ତା ନାଇଁ କହ ତ। ଆଜ୍ଞା। ଘଣ୍ଟା ଘଣ୍ଟା ଲାଗୁଛେ କହବାର୍ ଲାଗି। ଶୁନ୍, ଶୁନ୍, ଗୁଟେ କାମ୍ କର, ତୁଇ ଦିନେ ଦୁଇ ଦିନ ଛାଡ଼ିକିରି ଆ, ଲେଖା ଲେଖି ଖଣ୍ଡେ ଧରିକିରି ଆସିଥିବୁ। ଆନିଛେ ଆଜ୍ଞା। ଆନିଛୁ? ଆଜ୍ଞା। ଯା, ଯା ଦେ। ଆନିଛୁ ବେଲା, ଆନିଛେ। ଦେଖ ବାବୁ, ଦେଖ। ଆରେ, ଦସ୍ତଖତଟା ଦଉନ୍ ତ ଆଜ୍ଞା। ହଁ, ହଁ। ଆଜି କେତେ ତାରିଖ? ଏ, 19 ତାରିଖ। 19 5 କି? ହଁ, 19/5। 5/2008। ନାଇଁ ଆଜ୍ଞା, 5। 5 ନାଇଁ? ହେଲା, ରଖିଦେ। ଇ ଫାଇଲ ରଖିଦେମି କେନ? ହଁ, ଆରେ କରିଦେମା। ଗରିବ ଲୋକ୍ ନାଇଁ କେଁ? ହେଲା। ଜୁହାର ଆଜ୍ଞା। ଆପଣ ଧର୍ମ ଅବତାର ଆଜ୍ଞା। ଆଜ୍ଞା, ନମସ୍କାର। ହଁ, ଚାଲ। ହେବା। ତମେ ଆସ ନ, 24 ଘଣ୍ଟା ଖାଲି କାମ କାମ। 24 ଘଣ୍ଟା କାମ କଲେ ମତେ କିଏ ସମୟ ଦେବା? ସମୟ ତୋତେ ଦେମି, ମାଇ ସୁଇଟ୍ ଗାର୍ଲ। କାଣା କରବୁ ରେ? ଇ ଦାସ ବାବୁ ତ ସବୁବେଲେ। ଦାସ ବାବୁ? ଆଉ ନା ମ୍ୟାଡ଼ାମ, ଆଉ ଡିଷ୍ଟର୍ବ ନା କର। ମୁଇଁ ଯାଉଛେ ମ୍ୟାଡ଼ାମ, କିଏ ମତେ ଝାଁ ଝାଁ ଡାକୁଛେ ବେଲେ ଲାଗୁଛେ। ହେଲା, ତୋତେ ବି ସମୟ ଦେମି, ମନ୍ତ୍ରୀ ହେଇଛେ। ଲୋକ ଲାଗି ବି ତ ସମୟ ଟିକେ ନାଇଁ ବାହାର କଲେ ହେବା କେଁ? ଆଉ ତୁଇ ତ ମୋର୍ ପାଖେ ସବୁବେଲେ ଅଛୁ। ଦାସ ବାବୁ, ମନ୍ତ୍ରୀ କାହିଁ? ହଁ ରେ, ବହୁତ ଦାମୀ ଜଣା ନା। ଜୁହାର ଭେଟ କିଛି ନାଇଁ, ଝାଁ ଝାଁ। ଭଦ୍ରାମି କଥା ନାଇଁ କହ, ପହଲା ତୁଇ କହୁଛେ ମନ୍ତ୍ରୀ କାହିଁ ବୋଇଲେ ବତା। ଏ, ଯାହା କାମ ଅଛେ ମତେ କହ, ନାଇଲେ ଯା, ଯା। ଆଜ୍ଞା ହୁଜୁର କଲି ତୁମକୁ ଭଲ୍ ନାଇଁ ଲାଗ୍ବା, ତୋତେ ଦୁଇ ଅକ୍ଷରି କହିଲେ ଭଲ୍ ଲାଗ୍ବା। ତୋର ପିନ୍ଧା ନକ୍ସା ଚେଞ୍ଜ କରିଦେମି। କାଣା ତୁଇ ମୋର୍ କଲର ଧରଲୁ? ଦାସର କଲର ଧରଲୁ? ତୋର ଝାଁ ଝାଁ କରିଦେମି। ଏକ୍ସ କଲର ଧରିଛେଁ, ଯଦି ମୋର୍ କାମ ଫେର୍ ନାଇଁ ହେବା, ଦେଖବ। କାଣା ଦାସ ବାବୁ? କାଣା ଚାଲିଛେ? ହାଁ? କାଣା ଫରକ ଚାଲିଛେ? ଦେଖୁନ୍ ତ ଆଜ୍ଞା, ମନ୍ତ୍ରୀ ଆଜ୍ଞା ବିଜି ଅଛନ୍ ବୋଲି ବାରମ୍ବାର କହୁଛେ ତାହାକୁ। କଥାବାର୍ତ୍ତା କିଛି ନାଇଁ ଶୁଣେ, ଏକେ ସାର୍ ଯାଏ ଯାଏ। ହଁ, ହଁ, ହେଲା। ସବୁବେଲେ ଫାରସ ଲାଗିଛି। ଆଚ୍ଛା ବାବୁ, ତୁମେ? ଆଜ୍ଞା, ମତେ ନାଇଁ ଚିହ୍ନି ପାରଲେ ଆଜ୍ଞା? ଓହୋ, ସେ ବାମନି ଟିକରା ନେ? ଆଚ୍ଛା, ଆଚ୍ଛା, ଚିହ୍ନଲି, ଚିହ୍ନଲି, ଚିହ୍ନଲି। ବାମନି ଟିକରା। ନାଇଁ ତ ଆଜ୍ଞା। ଓହୋ, ଚିହ୍ନଲି, ଚିହ୍ନଲି, ଚିହ୍ନଲି। ସେ ଲିଞ୍ଚୁଟା, ଇ ଆମର ନୌଚ ପାଖେ ଘର। ଚିହ୍ନଲି। ନାଇଁ, ନାଇଁ ଆଜ୍ଞା। ମୁଇଁ ତ ସେ ତୁର୍କାପାଲି ଶିବାଜୀ କ୍ଲବର ପ୍ରେସିଡେଣ୍ଟ ଆଜ୍ଞା। ପ୍ରକାଶ ସାହୁ। ଓହୋ, ତ ଶିବାଜୀ କ୍ଲବର ପ୍ରେସିଡେଣ୍ଟ ପ୍ରକାଶ ସାହୁ ନି? ଦେଖୁଛ, କାଣା ସୋର କରବ? ମନ୍ତ୍ରୀ ହେଲା ପରେ ଗୁଟେ କାମ ଧନ୍ଦା କେଁ, ହଜାରେଟା କାମ ପାସରେ ହେଇଯାଏସି। ଆଚ୍ଛା, ଆଚ୍ଛା, ହଁ, ଠିକ୍। ଆମର୍ କ୍ଲବର 150 ପିଲା ପରେ ଆଜ୍ଞା ଭୁକେ ଶୁଷା ବୁଲିକରି ପୋଷ୍ଟର ଲଗେଇକରି ଆପଣଙ୍କୁ ଜିତେଇଛନ୍। ଏସି ମନ୍ତ୍ରୀ ହେଲା ପରେ ନା ପାସରେ ହେଇଯାଏସି, ଅନେକ କାମ ଥିସି, ଇଆଡ଼େ ସିଆଡ଼େ ଯାଉଛୁ, ଆମେ ହଜାରେ ଜାଗା ଯାଉଛୁ, ପାସରେ ନାଇଁ ଯିବା। ଯେ ଆପଣ ଯେନ୍ ଦେଇଥିବା ଜବାବଟା ବି ତ ପାସରେ ଦେଇଥିବା ଆଜ୍ଞା। ଜବାବ? କେନ୍ଥିର? କେନ୍ ଜବାବ? କ୍ଲବ୍ ଲାଗି ଯେନ୍ ଜମିର କଥା କହିଥିଲେ ଆଜ୍ଞା, ଜମି? ଦାସ ବାବୁ? ହଁ, ନାଇଁ, କହିଥିଲେ, କହିଥିଲେ। କହିଥିଲେ? ହଁ, ମୋର୍ ମନେ ତ ପଡୁଛେ। କହିଥିଲେ ବେଲେ। କହିଥିଲି ବେଲେ ହେବା? ଯ, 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 ଲେଖା ଲେଖି ଖଣ୍ଡେ ଧରିକରି ଆସ, କାଏଲ୍ ଆଗେ କରିଦେମା। କହିଥିଲି ବେଲେ ନାଇଁ କଲେ ହେବା କେ? ଯ, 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 ଲେଖା ଲେଖି ଖଣ୍ଡେ ଧରିକରି ଆସ, କରିଦେମା, ହେଥି କାଣା ଅଛି? ଆନିଛେ ଆଜ୍ଞା। ଆନିଛ? ଆଜ୍ଞା। ଆନିଛ ବେଲେ ଦେ। ଆଚ୍ଛା, ଆଚ୍ଛା, ଆଚ୍ଛା। ଚୁରକାପାଲି ନ ତୁମର ଯେନ୍ ଗୁଚର ଜମିନଟା ଅଛେ, ନାଇଁ କେଁ? ହେଟା ତୁମର କ୍ଲବ୍ ନାଁ ଥି କରିଦେମା। ଆଉ ତାର ବାହାରେ 30-40 ହଜାର, ମୁଇଁ ପନିପରିବା ତ ଘରଟେ। ହଁ। ହଁ, 30-40 ହଜାର ସରକାର ନୁ କରେଇଦେମା। ଦାସ ବାବୁ। ଆଜ୍ଞା। ଦେଖ, କାଗଜ ପତ୍ର ଟିକେ ରଖ ଏଟା। ଚୁରକାପାଲି ସେ ଗୁଚର ଜମିଟା ଏଟା ନାଁ ଥି କରିଦେମା, ହେଲା? ହଁ, ଏଟା ତ ଠିକ୍ ଅଛେ ଯେ ଆଜ୍ଞା। ହଁ, ଫେର୍ କାଣା ହେଲା? ସେ ଗରିବ ବୁଢ଼ାଟା ଯେନ୍ଟା ତାହାକେ କହିଥିଲା। କାଣା କହିଥିଲେ? ସେ ଜମିଟା ଦବ ବୋଲି। କାହିଁ ଗରିବ ବୁଢ଼ା ହୋ, ହେଁ? କେତେ ଦିନେ ତୁମେ କାମ ଶିଖବ? ବାହାର କର ଏ କାଗଜ। କହିଥିଲା, ହଜାରେ ଲୋକକୁ କହିମି, ସବୁ କାମ ହେବା ବୋଲି ମାନେ ଅଛି କି? ଆପଣ ଯାହା କହୁଛନ୍, ମୁଇଁ ତ ରଖି ନଉଛେ, ମତେ ଆପଣ ରାଗ ରାଗ ବେଲେ କାଣା? ହେନ୍ତା କଥା କହୁଛ, ଫାଡ଼ ହୋ, ମତେ କାଣା ଦେଉଛ ଏଟା? ଆଉ ତାକର୍ ଲାଗି ଅଣ୍ଡା ଖଣ୍ଡ କରିଦେମା। ହେ ତାକର୍ଟା ହେବା ଆଉ କାଣା? ହେ ତାକର୍ଟା ହିଁ ହେବା। ଆଜ୍ଞା। ଆଜ୍ଞା, ରଖିଲେ। ହେଲା, ତୁମର କାମ ହେଲା ଯେନ୍। ଆଜ୍ଞା। ଜମିନଟା କରିଦେମା, ଆଉ ତାର ବାହାରେ 30-40 ହଜାର ଯେତ୍କି ସରକାର ପୁଞ୍ଜି ଜାନିକରି ତ ଫେର୍ ଦେବା, ଆମେ କହିଦେମା ବେଲେ ଦେବା। ପୁଞ୍ଜି ଜାନିକରି 30-40 ଯାହା ଦେବା, ମଗେଇଦେମି। ଘରଟେ ବନାବ, କ୍ଲବ୍ ଘରଟେ କରବ, ହେଲା? ତ ହେନ୍ତା ତ ଆସୁଛେ ଆଜ୍ଞା। ଯିବ ନ ହୋ, କାଏଁ ହରବର, ହେଁ? ଏତେ ଦିନ ଆଇଛ, ଆସ, ଆସ, ବସ, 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 ବସ ନ, ଯିବ ନି। ବସ, ବସ। ଆଚ୍ଛା, ଇଥର ତୁମର ଫଙ୍କସନ୍ ଫଙ୍କସନ୍ ନାଇଁ କର? ଆଜ୍ଞା, କରୁଛୁଁ ଫଙ୍କସନ୍ ଏଥର। ଆବା ଇ ଫେବୃଆରୀ ମାସ 19 ତାରିଖ ଅଛେ ଆଜ୍ଞା। ଫେବୃଆରୀ 19 ତାରିଖ? ଆଜ୍ଞା। ଇଟା ମତେ ଫେର୍ ଚିଫ୍ ଗେଷ୍ଟ କରବ ତ? ନାଇଁ। ନାଇଁ, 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 କିଛି ନାଇଁ, କିଛି ନାଇଁ, ହେଲା ଯେ, ନାଇଁ, ତମେ ଅଲଗା କାହାକେ ଯଦି ଭାବିଛ, ରଖ, ହେନ୍ତା କିଛି ନାଇଁ। ମୁଇଁ କାଣା କହୁଥିଲି କି, ଫେବୃଆରୀ 19 କର, ନାଇଁ? ଆଚ୍ଛା, ଆଚ୍ଛା। ଆରେ ଦାସ ବାବୁ। ଆଜ୍ଞା। ଦେଖ ତ, ଦେଖ ତ, ଫେବୃଆରୀ 19 କାଣା ଅଛି ଯେ? ଦେଖ ତ, ଦେଖ, ଫେବୃଆରୀ 19 କାଣା ଅଛି? ଫେବୃଆରୀ 19, 19, 19। ନାଇଁ ଥିବା କିଛି। 19। ମତେ ତ ନାଇଁ ଲାଗବା, କିଛି ନାଇଁ ଥିବା। ନାଇଁ ଆଜ୍ଞା। କାଣା? ପ୍ରୋବ୍ଲେମଟା ଏଇ। କେନ୍ଟା? ସେ ଅଠାକୁଲ ଗାଁ ପଡ଼ିଯାଇଛେ, 13 13ଟା ଗାଁ ପଡ଼ିଯାଇଛେ, ଚିଫ୍ ମିନିଷ୍ଟର ଆଉଛନ୍। ହେନକେ ଯିବାର ଅଛି? ହେନକେ ଯିବାର ଅଛି। ବଡ଼ା ଅସୁବିଧା ହେଇଗଲା। ଆଚ୍ଛା, ପ୍ରକାଶ, ଗୁଟେ କାମ କରନି କି? ଆଜ୍ଞା। ଦିନେ ଅଧେ ଆଗ୍ ପଛ୍ ଡେଟ୍‌ଟା କଲେ ନା ହେବା? ଆଜ୍ଞା, ଆଉ ନାଇଁ ବୁଝି ହେବା ନ। ଆଗରୁ ଯେହେତୁ ଡେଟ୍‌ଟା ଫାଇନାଲ୍ ହେଇଯାଇଛେ, ଗାଁ ସଭେ ସେନ୍ତେ ହେଲେ ରେଡି ହେଇଗଲୁନ ତ। 18 କି 19? ନାଇଁ ଆଜ୍ଞା, ନାଇଁ କରି ହେବା। ଦିନେ ଅଧେ ମାନେ 19 ଜାଗାରେ 18 କି 20 କରିଦେଲା। ଦିନେ ଅଧେ ଆଗ୍ ପଛ୍ କରିନିଅନି ଯେ। ଏଟା 22 ତାରିଖ କି 18 ତାରିଖ କଲେ ନା ଚଲେ? ନାଇଁ ପରେ କହିଲେ ହୋ, ତୁମର ମନେ ହେବା। ଗୁଟେ କାମ କର, ଡଟ୍ ପେନ୍ ବାହାର କର। ଫେବୃଆରୀ ମାସ କାଣା ଅଛେ, କହୁଥିଲ କି? ଫେବୃଆରୀ ସେ ଗାଁପୁଡ଼ି, ଗାଁପୁଡ଼ି। ହଁ। ଗାଁପୁଡ଼ି ହଉ କି ଦେଶପୁଡ଼ି ହଉ, ହେନ ଗାଁ ଟେକିଛ। ହଁ। ଆଉ ହେନ ଲେଖିଦିଅ, ହଁ। ଶିବାଜୀ କ୍ଲବ୍ ଚିଫ୍ ଗେଷ୍ଟ। ହେଲା? ଆଜ୍ଞା। ହେଲା। ସିଏମ୍? କେନ୍ ସିଏମ୍ ହୋ? ଯିମା। ହେଲା ତ? ଆଜ୍ଞା। ଆଜ୍ଞା, 13 13ଟା ଗାଁ ପରେ ବୁଡ଼ିକରି ଝାଏଁ ଝାଏଁ ହେଇଛେ, ଚିଫ୍ ମିନିଷ୍ଟର ଫେର୍ ଆଉଛନ୍, ଆର୍ ଆପଣ ଶିବାଜୀ ହଁ, ହୋ। କାଏଁ ଗାଁ ପୁଡ଼ି ହୋ? ଆଜ୍ ଗୁଟେ ଗାଁ ପୁଡ଼ଲା, କାଲ୍ ଆଉ ଗୁଟେ ଗାଁ ପୁଡ଼େ। ନାଇଁ ଯିମା ନ। ହେଲେ ଇ ଫଙ୍କସନ୍‌ଟା ଆଉଥରେ ହେବା କେଁ? ଗାଁ ପୁଡ଼ି କି ଦେଶ ପୁଡ଼ି ହଉ, ଏ ଫଙ୍କସନ୍ ଯିମା। ବେଶୀ ଜାନବା। ଆଚ୍ଛା ପ୍ରକାଶ, ଶୁନ, ମୁଇଁ ତ ଯାଉଛେଁ, ଯେନ୍ତା କଲେ। ବେଲେ ତୁମେ ଗୁଟେ କାମ କରବ, ଭିଡିଓ ରେକର୍ଡିଂ ଫେକର୍ଡିଂ ଟିକେ କରବ, ଲୋକ୍ ବାକ୍ ଟିକେ ଠୁଲ କରାବ, ଆଉ କାର୍ଡ ଥି ମୋର୍ ନାଁଟା ଯେନ୍ତା ଟିକେ ଗୋଲ ଗୋଲ କରିକି ନାଇଁ ଜାନୁଛ କେଁ? ତ ଆଜ୍ଞା, ନମସ୍କାର। ହଁ, ହଁ, ହଁ। ଆସୁଥିବ, ସୁବିଧା ଅସୁବିଧା ଆସୁଥିବ। ଯେନ୍ଟା ଦରକାର, ନିଜର ଲୋକ୍ ଜାଣା ହେଲେ ବି। ହଏ ହୋ, କାହାର ଲାଗି ତୁମେ ଆଇଜ ନେତା ହେଇଛ ହୋ? କାହାର ଲାଗି? ହାଁ? ଇ ଚୁରକାପାଲି ସରପଞ୍ଚ ଲାଗି। ଆଇଜ ତମକୁ ଭେଟବାର ଲାଗି ମତେ 2-2 ଘଣ୍ଟା ବାହାରେ ଟୋକନ ନେଇକି ଅପେକ୍ଷା କରବାର ଲାଗି ପଡୁଛେ। ଦାସ ବାବୁ। ଆଜ୍ଞା, ଟିକେ ବିଜି ଥିଲି, ଚିହ୍ନି ନା ପାରଲି। କାଣା ବିଜି ଥିଲୁ ରେ? କାଁ ବିକିଥିଲୁ? ଶଳା ମାରମି ମାତର ଦୁଇ ଛୁଆ। ହଁ, ସରପଞ୍ଚ, ରିସ୍ମି କାଣା ଅଛେ କହ ତ? ହେନ୍ତା କରବ କାଁ ହୋ? ମୋର୍ ଜିଗରି ଦୋସ୍ତ ପରେ ଏ। ମାଫ କରୁନ ଆଜ୍ଞା, ମିଷ୍ଟେକ୍ ହେଇଗଲା। ଶଳା ଇଂଲିଶ ବୋଲୁଛି ରେ। ମାପର ଡାଇ ପୁଟିଆ ଖାପଲୋ। ହେଲା, ହଁ, ହେଲା। ଏଟା କେ କହୁନ ଆଜ୍ଞା? ଦାସ ବାବୁ। ମାରମି ଢୁସେ ପୁରା ଜୋଗ୍ରାଫି ଚେଞ୍ଜ କରିଦେମି। ହେଲା, ହେଲା, ଦାସ ବାବୁ, କାଇଁ ଏନ୍ତା ହଉଛ? ଚିହ୍ନି ନା ପାରି ବାହାରେ ତ। ଆରେ, ଝାଁ ଯାଇଥିଲି। ହେଲା, ହୋ। ବଇଠା ଦେଖି ଟିକେ ଟିକେ ଝାଡ଼ି ଦଉଛ ଯେ। ନାଇଁ ରିସ୍ମି ହୋ, ନାଇଁ ରିସ୍ମି ହୋ। ଛାଡ଼ ହୋ ତୁମର ଇ ବସିଆ କଥା। ଭାଇ ହୋ, ହେଁ? ରାଉରକେଲାନୁ ତୁମର ଝି ଲାଗି ଦୁଇ ଦୁଇଟା ହୋଟେଲ ଖୋଲଲ। ରାୟପୁରନୁ ଯାଇକରି ପୁଅ ଲାଗି ଦୁଇ ଦୁଇଟା ବସ୍ ଘିନି ଦେଲ। ହଁ? ଜୁଆନ୍ ଲାଗି ତିନି ତିନିଟା ଟ୍ରକ୍ ଘିନି ଦେଇଛ। ମାଇଝିର ନାତି ଚାରି ଚାରିଟା ବିଲ୍ଡିଂ ଗାଡ଼ି ଦେଇଛ। ହଁ, ହଁ। ଆର୍ ମୁଇଁ କାଁ? ହଁ, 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 କାଣା ହୋ? କହି ନି ହବ। ହଁ? ମୁଇଁ କାଣା ଚୁରକାପାଲିନୁ ସାଇକେଲ ରେସ୍ କରମି ଜୀବନ ଜିନ୍ଦଗି ଭର? ଛାଡ଼, ଛାଡ଼, ଶୁନ ତ, ପଇସା କେନ୍କେ ପଲଉଛେ, ହେଁ? ନାଇଁ, ନାଇଁ, ପଇସା କେନ୍କେ ପଲଉଛେ କି ମୁଇଁ କେନ୍କେ ପଲଉଛେ? ଆଉ ଯେନ୍ କଥା କହୁଛ, ତୁମେ ସାଇକେଲ ରେସ୍ କେନ୍ କରତ ହୋ? କାଁ ସେନେ କରମି? ତୁମେ ମୋର୍ ସାଙ୍ଗେ ରହବ। ଏ ସମ୍ବଲପୁର ନେ ଯେନ୍ ଦୁଇଟା ଏସି ବିଲ୍ଡିଂ କରୁଛେଁ, ହେଟା କାହାର ଲାଗି? ଗୁଟେ ମୋର୍ ଲାଗି ଆଉ ଗୁଟେ ତୁମର୍ ଲାଗି। ଏ ବିଲ୍ଡିଂ ଏନେ କରି କାଁ ଚାପବି? ହଁ? ନାଇଁ, ନାଇଁ, ବିଲ୍ଡିଂ ଏନେ କରି ଚାପବି କେଁ? ହଁ, ଘର ପୁଡ଼ିର ପଇସା ଖାଇଲ, ବନ୍ଧ ଘାଟର ପଇସା ଖାଇଲ, ରୋଡ ବନାବାର ପଇସା ଖାଇଲ, ସ୍କୁଲ ମରାମତି କରବାର ପଇସା ଖାଇଲ, ମୁଇଁ କାଣା ଏନେ ବସି ତାହା କରମି? ଶୁନ, ଶୁନ, ତମକୁ କାଣା ଦରକାର କହ? ଏନେ ରିସ୍ମି ହେଲା ହେବା କାଁ? ମୁଇଁ ପଲଉଛେ କି ପଇସା ପଲଉଛେ? କାଣା ଦେଇଛୁ ଯେ କାଣା ପଚରାଉଛ? ଓ, ମୁଇଁ ପଲାଲି ନ କେଁ? ନାଇଁ, ନାଇଁ, ମୋର୍ ପାୱାରଟା ସରିଗଲା ନ କେଁ? ନାଇଁ କରମି କେଁ ହୋ? ତୁମର ବ୍ୟବସ୍ଥା କରମି, କାଣା ଦରକାର ମତେ ଖାଲି କହ। ମୋର୍ ଯୁଡ଼େ ଟ୍ରକ୍ ଆର୍ ଇ ଏରିଆ ଯାକର ସବୁ ଠିକା ଦରକାର, ବୁଝିଲ? ହେଲା, ତୁମର ଏଟା ହେଲା। ଦେଖିବି ଯେ କେନ୍ତା କରି ହଉଛେ। ଓହୋ, ତୁମେ ମତେ ଅବିଶ୍ୱାସ କରୁଛ, ନଟ ବାବୁକେ, ହେଁ? ଆମେ ପୁରା ଜିଗରି ଦୋସ୍ତ, ମୋର୍ କାମ ହେଲା ଜାନି ତ। ଏ ଶୁନ ନା, ବୁଢ଼ା ଦିନ ଆସିଛ, ଟିକେ ମିଶିକରି ଥିବେ ଥିବେ। ବୁଝିଲେ କେଁ ମନ୍ତ୍ରୀ ବାବୁ? ହଁ। ଲାବାଟା ତ ତମକୁ ଶିଖବା। ସସରା ମନ୍ତ୍ରୀ ଜନ ସବୁବେଳେ ପରେ ଝେଁ ଝେଁ। ଏ ଶଳା ନେଟ ଫୁଟିଆ। ଥାବେ ରହ କହୁଛି। ହେଲା, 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 ଦାସ ବାବୁ। ଶଳା ଗେଲଟି ଉଡ଼େଇ ଦେବି ପୁରା। ହେଲା, ଦାସ ବାବୁ। ଆଜ୍ଞା। ତୁମର ଆଚରି ଦେବାର ବୁଦ୍ଧିଟା ନାଇଁ ଗଲା? ହେଁ? ଆଚରୁଥିସ କାଇଁ କରି? ଯେତ୍କି ଛାଡ଼, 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 ଛାଡ଼। ଏ ଶୁନ, ବୁଝିଲ ସରପଞ୍ଚ, ଥିପେ ଥିପେ ତ ପିଇମା, ତାର ସାଙ୍ଗେ ଆଉ ଗୁଟେ ବ୍ୟବସ୍ଥା ବି କରିଦେଇଛେଁ। ମନ୍ତ୍ରୀ ଘରକେ ଆବ ଫେର୍। ଦାସ ବାବୁ। ଆଜ୍ଞା। ଯ, ଟିକେ ବ୍ୟବସ୍ଥା କର ଟିକେ ପହଲା। ହଁ ଆଜ୍ଞା, ଯାଉଛି। ଗ୍ଲାସ ଆଣିବେ ଲାଗି? ନିକିଲବ। ବିୟର ନିକଲେ ଗିଲାସ ଆନମି। ଟେବୁଲ ସଫା କରିବୁ ଯା। ହଁ, ଯାଅ ଟେ ସେନେ ମୁଇଁ ଯାଏ, ଯାଏ। କେନ୍ତା ସେ ପିଇମା? ଛାଡ଼ୁ ନା କାଇଁ, ବିୟର ନିକଲେ ଗିଲାସ ଆନମା ଫେର୍। ଟିକେ ନେମା। ଯେ ଦାସ ବାବୁ। ଆଜ୍ଞା। ଶୁନ, ଶୁନ। ସେ ରଘୁ। ହଁ, ହଁ। ଡାକି ଆନବ। ସେ ରଘୁର ତାର, ହଁ, ହଁ। ଡାକି ଆନବ ଯା। ନୌକରି ଲାଗି ଭାରି ଗୁଲଗୁଲା ହେଇକି ଚଲୁଛେ। ହେଲା, ହେଁ? ଗୁନ୍ଦଲେ ହଉଛେ ଆଜ୍ଞା। ଯ ଡାକି ଆନବ ଯା। ଯାଉଛି। ଆଉ ତୋର ଶ୍ୱଶୁରାଲ ଡେଢ ଫୁଟିଆ। ଆଜ୍ଞା, ସେଟା ଇଏ। ଯେ, ତୁମେ ଇ ପାଲେ ବସଲେ ଭଲ୍ ନାଇଁ ଲାଗ୍ବାର, ଇ ପାଲେ କେ ଆସ। ହଁ, ଆଜ୍ଞା। ଆସ, ଆସ। ଆଜ୍ଞା, ଇଟା ବି ନେଇଯିବି ଆଜ୍ଞା। ନାଇଁ, ଚେୟାର ଅଛି ଯେ। ହଁ। ଆସ ନା, ଆସ। ହଁ, ହଁ, ବେଶ, ବେଶ, ବଢ଼ିଆ ହେଲା। ଆଗ ଇଟା ଲଗାଅ, ହଁ? ନାଇଁ ଲଗାବା ଆଜ୍ଞା। ମନ୍ ବେଲେ ତ ତୁମର। ଯା, ଆଜ୍ଞା। ଦିଅ, ଦିଅ। ବୁଝିଲ ସରପଞ୍ଚ? ଇ ଯେନ୍ ନା ପଠାଲି କେଁ ଇହାଦେ? ହଁ, ହେ, ଦାସ। ସେ ମୋର୍ ଡ୍ରାଇଭରଟେ ଥିଲା ହୋ। ବଡ଼ା ईमानदार ହେ। ଯେନ୍ କାମ କହେଲେ ପୁରା ईमानदारी से କରସି। କାଣା କରବ କହ ତ? ସବୁଦିନ ତ ସମାନ ନାଇଁ ଯାଏ ନା, ସୁବିଧା ଅସୁବିଧା ଲାଗିଛେ। ଇ ଗଲା ଜାନୁଆରୀ କି ଡିସେମ୍ବର ଆଡ଼କେ ବୁର୍ଲାନ ଆକ୍ସିଡେଣ୍ଟ ହେଇକରି ଓଭରବ୍ରିଜ ପାଖେ ମରିଗଲା। ସତେ? ବଡ଼ ଦୁଃଖ ଲାଗଲା। କାଁ କରବ? ତାର କନିଆଟା କଅଁଲି ବୟସୀ, 20 ବୟସୀ, ଏକଲା ଅଛି। ବଏଲେ ଆମର ଲାଗି ଛାଡ଼ି ଦେଇଛେ। ଇଟା ତ ବାରମାସି ଆଜ୍ଞା। ଶୁନ, ହଁ। କାଁ ହେଇଛି କି? ତାର କନିଆ ଆସିଥିଲା। କେଲେ ଲୋକଟା ମୁନ କାମ କରୁଥିଲା, ଏତ୍କି ବିଶ୍ୱାସୀ ଲୋକ ହେ। ତ ତାର କନିଆ ଆସିଥିଲା ନୌକରି ନୌକରାଟେ ମାଗି। ତ ଇହାଦେ ସେ ଆସଲେ, ଇଣ୍ଟରଭ୍ୟୁଟା ଟିକେ ନେଇଯିମା ନା। ଏନ୍ତା କଲେ ଯେ ଆଜ୍ଞା, ଏଟା ରହେଲା ହଉଛେ। ହଁ। ହଁ, ଟିକେ ଟିକେ କର୍ମା ଭାଇ। ବୁତଲା କେବେ ନା ପିଅ। ବଢ଼ିଆ ଲାଗୁଛେ ଆଜ୍ଞା। ମାରୁନ୍ ଟିକେ ଟିକେ। ମନ୍ତ୍ରୀ ଲୋକ ତ, ହଁ। ଗ୍ଲାସ ଫ୍ଲାସ ଥୁଆ ଅଛି, ଗୋଟେ ଷ୍ଟାଇଲ ହେବା। ହେଁ? ସାଇକେଲ, ମୋ ସାଇକେଲ। ନାଇଁ, ନାଇଁ। ହଁ, ହେଲା, ହେଲା, ପିଉଛେ, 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 ହେଲା। ପିଓ, ପିଓ। ପିଉଛେ। ଭଲ୍ ଲାଗୁଛେ ହୋ, ବୁତଲେ ପିଇଲେ। ଲାଗୁଛେ ତ? କାହିଁ ହୋ, ପଖାଲକେ ଚାମଚ ତେ ଖାଇବ ଯେ ଭଲ୍ ଲାଗବା। ହଁ। 20 ବରଷ ତଲର କଥା ସେ ପଡୁଛେ। କେଡ଼େ ବଢ଼ିଆ ଲାଗଲା। ବୁଝିଲ ସରପଞ୍ଚ, ସକାଲ ପାଇଲେ ଅଗଷ୍ଟ 15 ପତାକା ଉତ୍ତୋଳନ କରବା ଲାଗି ପଡ଼ବା। ବୁଝିଲେ କି ଆଜ୍ଞା, ମୁଇଁ ଭାବୁଛେ ଟ୍ରକ୍ ଦୁଇଟାକେ କେନ୍ସି ଫ୍ୟାକ୍ଟ୍ରିନୁ ଲଗେଇଦେମି। ଇ ଲାଇନ୍ ଥି ବଢ଼ା ଫାଇଦା ଅଛେ ଆଜ୍ଞା। ଆମର ଇ ଦେଶଟା ମହାନ ହେ। ଇ ଦେଶେ ଯାଣା କରବ ପରେ ଫାଇଦା ଅଛି। ଆଇଛେ ଆଜ୍ଞା, ମୁଇଁ କାଣା ଭାବୁଛେ କି ଆଜ୍ଞା, ଟ୍ରକ୍ ଦୁଇଟାକେ ମାନେ କେନ୍ସି କାମେ ଯଦି ଲଗେଇ ଦେତି ବଏଲେ, ସ୍ୱାଧୀନ ଭାବେ ଦୁଇ ପଇସା କମାନି ହେଇଯିବା ବଲୁନ୍ ତ। କମ୍ ଟେ ଲଢ଼ିଥିଲେ, ନାଇଁ, ନାଇଁ, ମହାତ୍ମା ଗାନ୍ଧୀ କମ୍ ଟେ ଲଢ଼ିଥିଲେ କାଏଁ? ସେ ତ ଆମର ଦେଶକେ ସ୍ୱାଧୀନ କଲେ। ହେଲେ ସେ ତାକୁ ଫେର୍ ମାରିଦେଲେ, ଦେଖ ତ। ହେଟାକୁ କିଏ ମାରିଲା ଜାନିଛ? ମୁଇଁ କାଣା ଆଜ୍ଞା, ଆମର ଇ ଅଞ୍ଚଳର ଯାହାକେ ପଚରାଲେ କିଏ କହି ନାଇଁ ପାରନ୍। ହେତେକେ ମାରିଲା କିଏ ଜାନିଛ? ଆମର ଇ ଭାରତବାସୀ। ସୁରେନ୍ଦ୍ର ସାଏକେ କିଏ ଧରାଲା? ଆମର ଇ ଭାରତବାସୀ। ଟିପୁ ସୁଲତାନକେ କିଏ ମରାଲା? ଆମେ। ଆମର ଇ ଭାରତବାସୀ। ଇଂରେଜ ସରକାରକେ ଆମର ଦେଶକେ କିଏ ଆନଲା? ଆମେ। ଆମର ଇ ଭାରତବାସୀ। ଆରେ, ଇଂରେଜ ସରକାରକେ ଆମର ଦେଶନୁ ଫେର୍ କିଏ ନିକରାଲା? ଆମେ। ଆମର ଇ ଭାରତବାସୀ। ସତେ ହୋ, ଆମର ଇ ଭାରତବାସୀ ମହାନ। କାନ୍ ବି ମୁଡ଼ି ଜାନସନ୍, ଲେଜ୍ ବି ଧରି ଜାନସନ୍। ଆମର ଯେନ୍ ଆଜି ପାୱାରଟା ଅଛେ, ଆମେ ଯେନ୍ ଠାଟ୍ ବାଟ୍ ଥି ଅଛୁଁ, ହେଟା କାହାର ଲାଗି? ଇ ଭାରତବାସୀ ଲାଗି। ତୁମେ ରଘୁ ଡ୍ରାଇଭର? ବସ, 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 ବସ। ବସ। ଭଲ ବସ। ଆରାମ ସେ ବସ। ନାଇଁ, ଭଲ ଲୋକ ଥିଲା। ରଘୁ ଡ୍ରାଇଭରଟା ବଢ଼ିଆ ଲୋକ ଥିଲା। ବିଶ୍ୱାସୀ ଲୋକ ହେ। କାଣା କର୍ମା, ସୁବିଧା ଅସୁବିଧା ଲାଗିଛେ। ଜୀବନ ମୃତ୍ୟୁର କଥା ଆମେ କହିପାରମା କେଁ? ନାଇଁ କେଁ? ଯେ ତୁମେ କାଣା କହୁଥିଲ କି, ମାନେ ନୌକରି ନୌକରାଟେ? ଆଚ୍ଛା, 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 ନୌକରିଟେ ଦେଇଦେବ ନାଇଁ? ତୁମେ ନୌକରିଟେ, ଯେତେବେଲେ ରଘୁ ଡ୍ରାଇଭର ମୋର୍ ଲାଗି ଜୀବନ ଦେଇଦେଇଛେ, ତୁମେ ଆଉ ଗୁଲଗୁଲା ହେଇକରି ଯିବ? ନାଇଁ, ବିଲକୁଲ। କେବେ ନାଇଁ। ଅନ୍ୟାୟ ଏଟା। ଅନ୍ୟାୟ ହେଇଯିବା। ମହାପ୍ରଭୁ ମତେ ନାଇଁ ସହେ। ତୁମର ଟିକେ ଦେଖା ରେଖା ଟିକେ ନାଇଁ କଲେ ହେବା କେଁ? ନାଇଁ କେଁ? ନାଇଁ କେଁ? ଯେ, ଶୁନ, ଗୋଟେ କାମ କର୍ମା। ଯେତ୍କି ବେଲା ନୌକରୀଟେ କରବ, ସେ ନୌକରୀଟା କେନ୍ତା କରବ? ନାଇଁ କେଁ? ତାହେଲେ ଗୁଟେ ଇଣ୍ଟରଭ୍ୟୁଟେ ତ ଫେର୍ କରବାର୍ ଲାଗି ପଡ଼ବା ନା? ହେଟା ନାଇଁ ହେଲେ ହେବା। ନାଇଁ କେଁ? ନାଇଲେ କାମ କରବାଟା, ଧର, ତମକୁ ମୁଇଁ ରଖିଦେଲି, ମୋର୍ ପିଏ ରଖିଦେଲି। ବୋଇଲେ ପିଏ କାଁ କାଣା କରସି? ଜାନବ ବେଲେ ତ ହେବାର କଥା ନାଇଁ କେଁ? ମାନେ, କାଁ କହୁଥିଲି କି, ଇଣ୍ଟରଭ୍ୟୁଟା ଟିକେ କରିଦେଇଥାନ୍ତ। ଆଏଜ୍ ନାଇଁ କଲେ ହେନ୍ତା କେଁ ଆଜ୍ଞା? ହଁ, ଏବେ ଇଣ୍ଟରଭ୍ୟୁ କରିଦେମା। ଆଚ୍ଛା। ଦାସ ବାବୁ। ଆଜ୍ଞା। ଏ, ତାକେ ନିଅ। ଆଉ ସେ ଆମର୍ ଫାର୍ମ ହାଉସର ସେ ଇଏ ନା ଅଛେ କେଁ? ଇଣ୍ଟରଭ୍ୟୁ ଚେମ୍ବର। ଆଜ୍ଞା। ହେନ୍ତେ ନେଇକରି ବସେଇ ତ, ଆମେ ପହଞ୍ଚୁଛୁ। ଯେ ରାତି? ହଁ, ହଁ। ତମକୁ ଯେତ୍କି କହୁଛେ ହେତ୍କି କାମ କର। ହଁ ଆଜ୍ଞା। ନିଅ, ନିଅ। ଯାଅ, ଯାଅ, ବାହାରେ ଦାସ ବାବୁ ଅଛନ୍, ଆଉ ତୁମର ଇଣ୍ଟରଭ୍ୟୁଟା ହେନ ନେଇଯିମା, ବୁଝିଲ? ଚିନ୍ତା ନାଇଁ କର, ଚିନ୍ତା ନାଇଁ କର, ମୁଇଁ ଥିଲେ କିଛି ନାଇଁ। ଆଜ୍ଞା। କିଛି ନାଇଁ। ମୁଇଁ ଥିଲେ ତୁମେ ଚିନ୍ତା ନାଇଁ କର। ରଘୁ ଡ୍ରାଇଭର ମୋର୍ ଖାସ୍ ଲୋକ୍ ହେ, ତୁମେ ବି ମୋର୍ ଇଣ୍ଟରଭ୍ୟୁଟା ନେଇଯିମା। ଯାଅ, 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 ଯାଅ। ଆଜ୍ଞା। ନୌକରୀ କରବୁ? ମୁଇଁ କହିଲି ପରେ, ଆରେ, ରଘୁ ଡ୍ରାଇଭର ଯାହା ହେଲେ ବି ବିଶ୍ୱାସୀ ଲୋକଟେ ଥିଲା। ଆଉ ତତେ ମୁଇଁ କିଛି ନାଇଁ, କିଛି ନାଇଁ, ଏନ୍ତା ହେଲେ ହେବା? କିଛି ନାଇଁ, ଆରେ, ନୌକରୀ ପରେ କରବୁ। ଛାଡ଼, ଛାଡ଼, ଛାଡ଼। ଛାଡ଼ି ଦେ। ଛାଡ଼। ଛାଡ଼, ମତେ ଛାଡ଼, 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 ମତେ ଛାଡ଼, ଛାଡ଼, ମତେ ଛାଡ଼ି ଦିଅ। କାହିଁ ଗଲା ରେ ଗାନ୍ଧୀର ସପନ, କାହିଁ ଗଲା ରାମ ରାଏଜ୍? ଜାନି ଶୁନି କଣା ବାଡ଼ି ହଜଉଛେ ଥର୍ ଥର୍ କରି ଆଏଜ୍। କାହିଁ ଗଲା ରେ ଗାନ୍ଧୀର ସପନ, କାହିଁ ଗଲା ରାମ ରାଏଜ୍? ଜାନି ଶୁନି କଣା ବାଡ଼ି ହଜଉଛେ ଥର୍ ଥର୍ କରି ଆଏଜ୍। 100 ନ ଇନ 90 ବେଇମାନ, 100 ନ ଇନ 90 ବେଇମାନ, ମଦ ମାଂସ ଥି ବିକୁଛେ ଇମାନ। ଆସ ହୋ ଗାନ୍ଧୀ ଫେର୍ ଥରେ, ଆସ ହୋ ସୁରେନ ସାଏ, ଗର୍ବେ ଆମେ କହିପାରମୁ, ଭାରତବାସୀ କି ଜୟ, ଭାରତବାସୀ କି ଜୟ। କାହିଁ ଗଲା ରେ ସୁଖର ଦିନ, କାହିଁ ଗଲା ସ୍ୱାଧୀନତା? କାହିଁ ଗଲା ରେ ସୁଖର ଦିନ, କାହିଁ ଗଲା ସ୍ୱାଧୀନତା? ବିତି ଗଲା ସିନେ ବରଷ ବରଷ, ସେ ଦୁଃଖ ସେ ଦଶା। କହୁଛୁ ଆମେ ଜୟ ହୋ ଯବାନ, କହୁଛୁ ଆମେ ଜୟ ହୋ କିଷାନ। ଆସ ହୋ ଭାଇ ଫେର୍ ଥରେ, ଆସ ରେ ବହେନ ଘାଏ। ଜଗତେ ଆମେ ନାଁ ରଖମା, ଭାରତବାସୀ କି ଜୟ, ଭାରତବାସୀ କି ଜୟ, ଭାରତବାସୀ କି ଜୟ।